ବରି ଆଉ ପିଆଜ୍ ଶାଗ୍ କେନ୍ତା କରି ବନାସନ୍ ଦେଖୁନ୍। ଚାଲୁନ୍ ଷ୍ଟାର୍ଟ କର୍ମା। ବରି ଉଇଲ୍ ଶାଗ୍, ଯେନ୍ଟା କି ଆମର୍ ଓଡ଼ିଆ, ପଶ୍ଚିମ ଓଡ଼ିଆ ମାନଙ୍କର୍ ଉଇଲ୍ ଶାଗ୍ ବୋଲସୁଁ, ସେଟା କେନ୍ତା କରି ବନାମା, ଚାଲୁନ୍ ବନାମା, ଷ୍ଟାର୍ଟ କର୍ମା। ଆଉ କେତେ ସୁଆଦ୍ ଲାଗ୍ବା, ଟେଷ୍ଟ ଲାଗ୍ବା ଦେଖୁନ୍। ଏନ୍ତା ଦେଶୀ ହିସାବେ ବନାବେ ଆଉ ଖାଏବେ, ବହୁତ୍ ଭଲ୍ ଲାଗ୍ବା। ଏଟାକେ ଗରମ୍ ଗରମ୍ ଖାଏବେ, ବହୁତ୍ ଟେଷ୍ଟି ଲାଗ୍ବା। ଦେଖୁନ୍ କେନ୍ତା ଦିଶୁଛେ। ଏନ୍ତା ବନାବାର୍ ଲାଗି ହେଲେ ଚାଲୁନ୍ ଷ୍ଟାର୍ଟ କର୍ମା ଉଇଲ୍ ଶାଗ୍, ଯେନ୍ଟା କି ପିଆଜ୍ ଶାଗ୍, ବରି ଲଗା ପିଆଜ୍ ଶାଗ୍। ଇଟା ଛୋଟ୍ ଛୋଟ୍ ଦୁଇ ବିଡ଼ା, ତାମାନେ ଉଇଲ୍ ଶାଗ୍, ଯେନ୍ଟା କି ଉଇଲ୍ ଲଟା ଥିସି, କଷି କଷିଟା, ଇଟା ମୁଇଁ ରଖିଛେଁ। ଇଟାକେ ମୁଇଁ ପହେଲା ଧୁଇଦେମି, ତାପରେ କାଟିକରି ଫେର୍ ଥରେ ଧୁଇଦେମି। ଦେଖୁନ୍, ଇଟାକେ ଛୋଟ୍ ଛୋଟ୍ ଖଣ୍ଡ କାଟିଦେଲି। ଆଉ ଇଟାକେ ସିଝାବାର୍ ଲାଗି ଗୁଟେ ଗଞ୍ଜଟେ, ଡେକ୍ଚିଟେ ବସେଇଦେଲି। ଆଉ ସେଥିକିନି ପେନ୍ ଅଧା ଗ୍ଲାସ୍ ବାଗିର୍ ବସେଇଦେମି। ଇଟା ମୋର୍ ହଉଛେ ଖୁରେ ବାଗିର୍ ଉଇଲ୍ ଶାଗ୍ ଏ। ଇଟାକେ ବନାବାର୍ ଲାଗି ହେଲେ କିନି ବାଏଗନ୍ ଲାଗ୍ସି। ଆଉ ଯେନ୍ ମାନେ ବାଏଗନ୍ ନି ଖାନ୍, ମାଖନ୍ ଦେଇକରି ବି ବନାଲେ ହେସି। କିନ୍ତୁ ମୁଇଁ ବାଏଗନ୍ ଦେଇଛେଁ, ବାଏଗନ୍ ଫାଲେ, ବଡ଼୍ ଫାଲ୍ ଗୁଟେ ଦେଇଦେଇଛେଁ ଇଟା। ଆଉ ଆପଣମାନେ ଗୁଟେ ଦେବେ ବୋଲେ ବି ଚଲ୍ବା। ବାଏଗନ୍ ଦେଲେ ଭଲ୍ ଲାଗ୍ସି, ବାଏଗନ୍ ନି ଦେଲେ ଇଟା ଟିକେ ଟେଷ୍ଟ ତାର୍ ନି ଭଲ୍ ଲାଗେ, ହେଥିର୍ ଲାଗି ବାଏଗନ୍ ଫାଲେ ଦେଇଛେଁ ଇଟା ମୁଇଁ। ଆଉ ଇଟାକେ କିନି ମୁଇଁ ଯେନ୍ ପାଏନ୍ ବସେଇଛେଁ, ସେଥି କିନି ସିଝେଇଦେମି। ଟିକେ ସିଝେଇ ଦେଲେ ଇ ଶାଗ୍କେ ଭଲ୍ ହେସି। ସେଥିର୍ ଲାଗି ବୋଲିକରି କିନି ଶାଗ୍କେ ଯେତେବେଲେ ସିଝାବେ କିନି, ଟିକେ ବାଗିର୍ ବାଏଗନ୍କେ 5 ମିନିଟ୍ ବାଗିର୍ ଟିକେ ସିଝେଇ ଦେବେ, ଗରମ୍ ପାଏନ୍ ଫୁଟୁଥିବା। ଆଉ ଦେଖୁନ୍ ଇଟା, ଏଥି ମୁଇଁ ନୁନ୍ ଟିକେ ପକେଇ ଦେଇଥିଲି, ଆଉ ପ୍ଲେଟ୍ଟେ ଦାବି ଦେଇଥିଲି, ଆଉ ଏନ୍ତା ବନାବେ। ଦେଖୁନ୍, ଇଟା ଗୁଟେ ଡେକ୍ଚିରେ ବସେଇ ଦେଇଥିଲି ପାଏନ୍ ଅଧା ଗ୍ଲାସ୍। ସେଥି କିନି ଇ ବାଏଗନ୍କେ କାଟ୍ଲା ପରେ କିନି ଇଥି ମୁଇଁ ଲଗେଇଦେଲି। ଇଟା ସିଝିଯିବା 5 ମିନିଟ୍ ପରେ କିନି ଇଥି ମୁଇଁ ଯେନ୍ ଉଇଲ୍ ଶାଗ୍ କାଟିଛେଁ, ସେଟାକେ କିନି ଛୋଟ୍ ଛୋଟ୍ ଖଣ୍ଡ କାଟିଛେଁ, ସେଟା ଦେଇଦେମି। ଦେଖୁନ୍, 5 ମିନିଟ୍ ପରେ ଇଟା ମୁଇଁ ବାଏଗନ୍ ସିଝିଗଲା ପରେ ଯେନ୍ ଉଇଲ୍ ଶାଗ୍ କାଟିଥିଲି, ସେଟାକେ ମୁଇଁ ଇତାର୍ ଉପରେ ଦେଇଦେମି। ଦେଇଦେଲେ କାଣା କି ଇ ଏକେ ସାଙ୍ଗେ ସିଝିଯିବା। ଏକେ ସାଙ୍ଗେ ଦେଲେ ବି ହେସି, କିନ୍ତୁ ମୁଇଁ ବାଏଗନ୍କେ ଆଘୁ ଟିକେ ସିଝେଇ ଦେସି ବୋଇଲି, ଆଉ ଆଘୁ ଟିକେ ସିଝେଇ ଦେଲି। ଆଉ ଏନ୍ତା ସିଝାବାର୍ ହେଲେ ଶାଗୁଆ ବାଗିର୍ ଇଟା ପୁରା ଏନ୍ତା ପୁରା ହରା କଲର୍ ଦିଶବାର୍ ଲାଗି ହେଲେ କିନି ବାଏଗନ୍କେ ବେଶୀ ସିଝେଇ, ପ୍ଲେଟ୍ ଥରେ ଡାବ୍ବେ, ଦୁଇ ନମ୍ବର୍ ଥର ଆଉ ନି ଡାବ୍ବେ। ଡାବି ଦେଲେ ସବୁ ତାର୍ କଲର୍ ଅଲଗା ହେଇଯାଏସି, ସେ କଇଁରା କଲର୍ ବାଗିର୍ ଦିଶସି। ହେଥିର୍ ଲାଗି ଏନ୍ତା ଶାଗୁଆ ଦିଶବାର୍ ଲାଗି ହେଲେ ଇଟାକେ ନୁନ୍ ଟିକେ ଦେଇକରି, ବାଏଗନ୍ ଦେଇକରି ଏନ୍ତା ସିଝାବେ, ଇ ଶାଗ୍ର କଲର୍ ଏନ୍ତା ଦିଶୁଥିବା, ଖାଇଲେ ବି ଭଲ୍ ଲାଗ୍ବା। ଦେଖୁନ୍, ଆଉ ତାର୍ ସାଙ୍ଗେ ମୁଇଁ ଇହାନି ଇଥି ଦେବାର୍ ଲାଗି ବରି ଭାଜ୍ମି, କରେହିଟା ବସେଇଦେନି। କରେହିଟେ ବସେଇ ଦେଇକରି କିନି ଇଥି ମୁଇଁ ବରି ଭାଜ୍ମି, ଯେନ୍ଟା ଇଥର ନୂଆ ବରି, କଖାରୁ ବରି ଇଥି 10-12ଟା ଲାଗି ଦେମି। ଇଥି କଖାରୁ ବରି ତେଲ୍ ଟିକେ ଇଥି ଦେଇଦେଲି। ଆଉ ନୂଆ ବରି କେନ୍ତା କରି ପକାସନ୍ ଆଉ କେନ୍ତା ବହୁତ୍ ଭଲ୍ ବରି, ସେଥିର୍ ଲାଗି ଆପଣମାନେ ମତେ କମେଣ୍ଟ କରବେ, ଆଉ ମୁଇଁ ବରିର ରେସିପି ଆପଣମାନଙ୍କୁ ବତାମି। ଦେଖୁନ୍, ଇଟା ନୂଆ ବରି କେନ୍ତା ସୁନ୍ଦର୍ ହ୍ୱାଇଟ୍ କଲର୍ର, କେତେ ବଢ଼ିଆ। କଖାରୁ ବଡ଼ି ହେଲେ କେନ୍ତା କରି ବନାସନ୍। ଦେଖୁନ୍, ଇଟା ମୋର୍ଟା, ଇଟା ହଉଛେ 2-3 ଦିନ୍ ହଉଛେ କଖାରୁ ବରି ନୂଆଟା, ହାତେ କେନ୍ତା ଧରିଦେଲେ ବି ବିଲି ଯାଏସି ଇ ବରି। ଆପଣମାନେ ଦେଖୁନ୍, ଇ ବରି ଯେନ୍ତା ଦେଖୁନ୍ ଦିଶୁଛେ, ଇ ବରି ହେନ୍ତା ହ୍ୱାଇଟ୍ କଲର୍ର ବରି ଏ। ଆଉ ବରି ଭଲ୍ ବନାବାର୍ ଲାଗି କମେଣ୍ଟ କରବେ। ଦେଖୁନ୍, ସେ ତେଲ୍ ବସେଇ ଦେଇଥିନି ଯେନ୍, ସେଥିକିନି ମୁଇଁ ବରି 8-10ଟା ବାହାର୍ କଲି, ଆଉ ସେଥିକିନି କରେହିରେ ତେଲ୍ ଦେଇକରି ଭାଜିଦେମା। ଦେଖୁନ୍, ଇଟା ବଡ଼ି ଦେଖୁନ୍ କେତେ ସୁନ୍ଦର୍, ପୁରା କଅଁଲ୍, ତାମାନେ ହାତେ ବିଲେଇ ଦେଲେ ବିଲିଯିବା ହେନ୍ତା ବଡ଼ି। ଦେଖୁନ୍, ଏନ୍ତା ବରି ବନାବାର୍ ଲାଗି ହେଲେ ଆପଣ କମେଣ୍ଟ କରବେ କେନ୍ତା କରି ବନାସନ୍ ଯେ ମୁଇଁ ବତେଇଦେମି। ଦେଖୁନ୍, ଇଟା ବରି ବାହାର୍ କଲି 10-12ଟା ବରି। ଯେତେ ଶାଗ୍ ଅଛେ, ଶାଗ୍ ହିସାବେ ଆପଣମାନେ ଦେବେ। ସେ ତେଲ୍ ଯେନ୍ ଟିକେ ବି ଗରମ୍ ହେଲା, ଇଟାକେ ଗ୍ୟାସ୍ର ସିମ୍, ତାମାନେ ସିମ୍ ଟିକେ କରିଦେବେ। ଆଉ ସେ ବଡ଼ିକେ ବେଶୀ ଲାଲ୍ ନି କରବେ କି ବେଶୀ, ତାମାନେ କଞ୍ଚାଲିଆ ନି କରବେ, ଏନ୍ତା ଲାଲିଆ କରି ଟିକେ କରି ଭାଜି କରି ଇ ବରିକେ କିନି ଦେଖୁନ୍, ହାତେ ଯେନ୍ତା ବିଲି ଯାଉଥିବା ବରି, ହେନ୍ତା ବରି ବନାବେ। ଆଉ ଶାଗେ ଡାଲି ଦେଲେ, ଯେନ୍ ଶାଗ୍ ରାନ୍ଧବେ, ସେଥି ବହୁତ୍ ଭଲ୍ ଲାଗ୍ସି। ଦେଖୁନ୍ ଏନ୍ତା। ଆଉ ଯେନ୍ ସିଝୁଥିଲା, ସେ ତାର୍ ପ୍ଲେଟ୍କେ 5 ମିନିଟ୍ ପରେ ମୁଇଁ ଖସରେଇ ଦେନି। ଦେଖୁନ୍, ନୁନ୍ ଟିକେ ଦେଇ ଦେଇଥିଲି, ବାଇଗନ୍ ଦେଇ ଦେଇଥିଲି। ଦେଖୁନ୍ କେତେ ସୁନ୍ଦର୍ ସିଝୁଛେ। ସିଝିଲା ପରେ କିନି ଇଟାକେ ଗୁଟେ ଜାଗାରେ ମୁଇଁ ଇଟାକେ କାଢ଼ିଦେମି। ଦେଖୁନ୍ କେତେ ବଢ଼ିଆ ବାଇଗନ୍ ପୁରା ବିଲି ଯାଇଛେ। ଇଟାକେ 5 ମିନିଟ୍ କି ସିଝାବେ, ବେଶୀ ବି ନି ସିଝାବେ, ବେଶୀ ସିଝାଲେ ଭଲ୍ ନି ଲାଗେ। ଦେଖୁନ୍, ଇ ବାଇଗନ୍ ସିଝିଗଲା ପରେ ଇଏ ସିଝିଯିବା ଶାଗ୍ଟା ବି। ଦେଖୁନ୍, ଶାଗ୍ ପୁରା ଛିଁଦେଲେ ଦେଖୁନ୍ ବିଲି ଯାଉଛେ। ଇଟାକେ ମୁଇଁ ଗୁଟେ ଜାଗାରେ କାଢ଼ିଦେଲି। ଆଉ ଯେନ୍ ବଡ଼ି ଭାଜିଥିନି, କଢ଼େଇ ଥିଲା, ତେଲ୍ ଥିଲା, ସେଥି ଆହୁରି ତେଲ୍ ଟିକେ ଦେଇଦେଲି। ଆଉ ଦେଖୁନ୍, ଏଥି ମୁଇଁ ତେଲ୍ ଟିକେ ଦେଇଦେଲା ପରେ, 2 ଚାମଚ ଦେଲା ପରେ କିନି ଏଥି ମୁଇଁ ସୁର୍ଷୋ ଟିକେ ଦେଇଦେମି। ସୁର୍ଷୋ ଫୁଟାସି ବୋଇଲେ ଆପଣମାନେ କାଣା ଫୁଟାସନ୍ ଯେ କମେଣ୍ଟ କରି କରି କହେବେ। ସୁର୍ଷୋ ଟିକେ ମୁଇଁ ଏଥି ଦେଲି, ଆପଣମାନେ ଜିରା ବି ଫୁଟାସନ୍ ବୋଇଲେ ଫୁଟାବେ। ଆଉ ଦେଖୁନ୍, ପାତଲଘଣ୍ଟା ଦୁଇଟା ଏଇଟା ମୁଇଁ କାଟିଥିଲି, ଆଉ ଶୁଖା ମିର୍ଚା ଦୁଇଟା ଏଥି ମୁଇଁ ଦେମି। ଦେଖୁନ୍, ଶୁଖା ମିର୍ଚା ଦେସୁଁ, ମିର୍ଚା ଯେନ୍ମାନେ ନି ଖାନ୍, ସେମାନେ କିନି ନି ଦେଲେ ବି ଚଲବା। ଆଉ ଦେଖୁନ୍, ମିର୍ଚା ଏଇଟା ଶୁଖାଟା ଛୋଟ୍ ଛୋଟ୍ ଖଣ୍ଡ କରି କାଟି ଦେଇଥିଲି ମୁଇଁ ଇ ମିର୍ଚା ଦେଖୁନ୍। ଆଉ ସେ ତେଲ୍ ଆଉ ସୁର୍ଷୋ ଯେନ୍ ଗରମ୍ ହେଲାନି, ସେଥି ଦେଇଦେଲି। ଆଉ ପାତଲଘଣ୍ଟାକେ ବି ମୁଇଁ ଏଥି ଦେଇଦେନି, ସୁର୍ଷୋକେ ବି ଦେଇଦେନି, ମିର୍ଚା ଦେଇଦେନି, ସବୁ ଦେଇଦେନି। ଆଉ ଦେଖୁନ୍, ଆପଣମାନେ ଏନ୍ତା ଦେଇଦେବେ। ଆଉ ଇ ରେସିପିଟା ବହୁତ ଜଲ୍ଦି ଫଟାଫଟ୍ ହେଇଯାଏସି। ଆଉ ଗରମ୍ ଗରମ୍ ଏଟାକେ ଖାଏବେ ଆଉ ବହୁତ ଭଲ୍ ଲାଗ୍ବା। ହେନେ ତ ସିଜନ୍ ବି ଚାଲିଛେ, ଉଇଲ୍ ଶାଗ୍ର ସିଜନ୍ ଚାଲିଛେ, ଯେନ୍ଟାକି ପିଆଜ୍ ଶାଗ୍। ଆଉ ଆମେ ଦେଶୀ ହିସାବେ କେନ୍ତା କେନ୍ତା ତୁମେମାନେ ରାନ୍ଧସନ୍ ଯେ ମତେ କମେଣ୍ଟ କରବ। ଇ ଯେନ୍ ବରି ଭାଜିଥିନି, ବରିକେ ଦେଖ, ହାତେ ମୁଇଁ ଇଟା କୁଟକୁଟି କରି ଦଉଛେଁ। ଆଉ ଇଟା ଯେନ୍ ପାତଲଘଣ୍ଟା, ତାମାନେ ସୁର୍ଷୋ ତେଲ୍, ତୁଲା ଯାଣା ଯାଣା ଯେନ୍ ଦିଆ ହେଇଥିଲା, ସବୁକେ ଦେଖ, ଇଟା ଟିକେ ବାଇ କଷଲା ବାଇ କରିଦେବେ। ତାପରେ କିନି ଇଥି ଯେନ୍ ମୁଇଁ ସିଝେଇଥିନି, ଯେନ୍ ବରିକେ କରିଥିନି, ହାତେ ତ ବିଲେଇ ଦେଲେ, ଆପଣମାନେ ଯେକୌଣସି ଜାଗାରେ ବେଲେନ୍ ବାଡ଼ି ଥିବି, ଚୁରି ପାରବେ। କିନ୍ତୁ ମୋର୍ ହାତେ ତ ବରି ବିଲି ଯାଉଛେ ବଏଲେ ମୁଇଁ ହାତେ ବିଲେଇ ଦେଲା ପରେ ସେ ଶାଗ୍ ସିଝିଦେଲା ପରେ ଇଟାକେ ଶାଗ୍କେ ଦେଇଦେଲି। ତାପରେ କିନି ଯେନ୍ ବରି ଭାଜିକରି ଚୁରିଥିନି, ସେଟାକେ ବି ମୁଇଁ ତାର୍ ଉପରେ ଦେଇଦେନି ଦେଖୁନ୍। ଆଉ ଟିକେ ବାକି ନୁନ୍ ସିଝାଲା ବେଲେ ଟିକେ ବାକି ଦେଇଥିନି। ଆଉ ଯେତେ ଦରକାର୍ ଆବଶ୍ୟକତା ଅନୁସାରେ ନୁନ୍ ଆଉ ଟିକେ ଏଥି ନିଜର୍ ଯେତେ ଖାଏସନ୍ ସେତେ ଦେବେ, କମ୍ ଜହ କରିକି ନୁନ୍ଟା ଦେଇପାରବେ। ଆଉ ନୁନ୍ଟା ହଉଛେ ଟେଷ୍ଟି। ବେଶୀ ଶାଗ୍ ମାନକେ ବେଶୀ ନୁନ୍ ନି ଦେବେ, ନୁନ୍ ଦେଲେ ଭଲ୍ ନି ଲାଗେ। ଆଉ ଦେଖୁନ୍, ଏନ୍ତା ପାତଲଘଣ୍ଟା ସିଝିକରି ସବୁ ହେଲା ପରେ ଦେଇଦେନି। ଏତେ ସୁନ୍ଦର୍ ଗରମ୍ ଗରମ୍ ଇଟା ଉଇଲ୍ ଶାଗ୍ ରାନ୍ଧିଦେବେ, ପିଆଜ୍ ଶାଗ୍ ଯେନ୍ଟାକି। ଆଉ ଦେଖୁନ୍, ନିଜର୍ ଫ୍ୟାମିଲିକେ ଖାଇବାର୍କେ ଦେବେ ଆଉ ଲାଇକ୍ କମେଣ୍ଟ କରବେ ଆଉ ଜୟ ମା ସମଲେଇ ବୋଲବେ। ଦେଖୁନ୍, ପିଆଜ୍ ଶାଗ୍ଟା ହେଇଗଲା ବହୁତ ଜଲ୍ଦି। ଦେଖୁନ୍, କେତେ ସୁନ୍ଦର୍ ଟେଷ୍ଟି ଲାଗ୍ବା। ଏନ୍ତା ଥରେ ବନେଇକରି ଖାଇ ଦେଖୁନ୍ ପିଆଜ୍ ଶାଗ୍। ଜୟ ମା ସମଲେଇ।